ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛ ସମସ୍ତେ? ଆଶା ଅଛି ସମସ୍ତେ ଭଲ୍ ଥିବ। ଆମେ ବି ସମସ୍ତେ ଭଲ୍ ହେଇକିରି ଅଛୁଁ। ଇଟା ଆମେ ବିହାଘର ଭୋଜି ଖାଉଛୁଁ। ତ ଇଟା ସନ୍ଧ୍ୟାକେ ବର୍ତ୍ତିଆ ବର୍ତ୍ତି ବହରେଇଥିଲୁ ଆମେ 4 ବଜେ, ଆଉ ସନ୍ଧ୍ୟାକେ ଇଟା ବୁଲି ବାହାରିଥିଲୁ ରୋଡ଼ ଆଡ଼କେ, ନାନୀ ମାନେ, ମା, ମୁଇଁ ସଭେ ମାହିକେ ନେଇକିରି। ବୋଇଲେ ଟିକେ କରି ଭିଡ଼ିଓ କରିଦେସି କହିଲି, ବଢ଼ିଆ ଲାଗୁଥିଲା ମୌସମଟା। ଆଉ ଗାଡ଼ି ମଟର ମେନ୍ ରୋଡ଼ ଆଏ କିନି ଇଟା ରାୟଗଡ଼ର। ଆଉ ତାରପରେ ମୁଇଁ ଭିଡ଼ିଓ ନା କରିନି, ସିଧା ସକାଲର ଭିଡ଼ିଓ ଏଟା। ମୁଇଁ ଏଇଟା ମୋର୍ ଭାଇର ଝିକେ ଧରିକିରି ଖେଲଉଥିଲି। ଦୁଇଟା ଅଛନ୍, ଦୁଇ ଭାଇର ଝି, ତନ୍ವಿ ଆଉ ମାନବୀ। ତ ଏଇଟା ମାନବୀ, ପୁରା ଗୁଦଲୁଟେ ଆମର୍ ମାହି ବାଗିରି ଛୁଆ। ତ ଆମକୁ ସମକୁ ଅକଲିଆ ଦେଖୁଛେ କିନି, ମୁଇଁ ଟିକେ ଖେଲଉଥିଲି ତାହାକେ ଖୁଲି ଆଡ଼କେ ଆନିକି, ତାର୍ ମା କାମ କରୁଥିଲା ବେଲେ। ଆଉ ଏଟା ହଉଛେ ମୋର୍ ନାନା ଘରର ଗେଟ୍। ଚାଲୁନ୍, ତାକର୍ ଭିତରକେ ବି ଟିକେ ଦେଖେଇଦେମା। ସବୁଆଡ଼େ ତ ଦେଖେଇ ନା ହେ, କାଏଁଯେ ସମସ୍ତେ ସବୁଆଡ଼େ ଅଛନ୍ କିନି, ସବୁଆଡ଼େ ଭିଡ଼ିଓ କରବାକେ ଟିକେ ଅଡ଼ ଲାଗ୍ସି। ଆଉ ମାହି ଟିକେ ହେତେ ଜାନେନି ଜିନିଷ, ସବୁଆଡ଼େ ହଲାସି, ଭଲସେ ଦେଖାଏ ନାଇଁ। ବେଲେ ପୁରା ହୋମ୍ ଟୁର୍ ବି ଦେଖେଇତି, ବାକି କୁନୁଆ କମ୍ ସବୁଆଡ଼େ ଅଛନ୍ କିନି ବେଲେ ଭିଡ଼ିଓ କରବାକେ ଟିକେ ଭଲ୍ ନାଇଁ ଲାଗେ। ତ ଟିକେ ବାକି ଏଟା ତାକର୍ ଗେଟ୍‌କେ ଖାଲି ଦେଖେଇଥିଲି, ବାଟ୍ ଦୁଆର୍‌କେ କହ। ତିନିଟା ଭାଇର୍ ଘର୍ ଏ କିନି ଏଟା, ବେଲେ ଗୁଟେ ଭାଇର୍ ଘର୍ ସିଆଡ଼େ ଅଛେ, ଆଉ ଦୁଇଟା ଭାଇର୍ ଘର୍ ଏଟା, ଏ ଦୁଆର୍ ଆଡ଼େ ଅଛେ ଏଟା, ଗୁଟେ ଭାଇର୍ ଘର୍ ଏଟା ଇ ଭିତର୍ ଆଡ଼କେ ଅଛେ। ତ ଏନ ସମସ୍ତେ ବସିକିରି କଥାବାର୍ତ୍ତା ହଉଥିଲେ ଠାନ୍ ଠାନ୍। ଏଟା ହଉଛେ ତାକର୍ ମଣ୍ଡପ, ଯେନ ହଲ୍ଦି କାଁ କାଁଟା କରୁଥିଲେ। ଆଉ ଇ ସାଇଡ୍ ନେ ଯେନ୍ ଠିଆ ହେଇଛନ୍, ରାନ୍ଧା ରୁନ୍ଧି କରୁଛନ୍। ଆଉ ଏଟା ସିଧା ଗାଧିକିରି ଆସ୍ଲୁ, ନାସ୍ତା କଲା ଭିଡ଼ିଓ ଏଟା, ବ୍ରେଡ୍ ପକୋଡ଼ା ବନିଥିଲା। ତ ମା ମୁଇଁ ଏଟା ନାସ୍ତା କରୁଥିଲୁ। ଏଟା ନାସ୍ତା ମାନେ ବାଣ୍ଟୁଥିଲେ। ମୋର୍ ନାନୀର୍ ଝି ଆଉ ମୋର୍ ଝି କିରି ସବୁ ବଣ୍ଟା ବଣ୍ଟି କରୁଥିଲେ, ବାକି ସେମାନେ ବର୍ତ୍ତିଆ ଯାଇଛନ୍ କି ନୁହେଁ ଆସନ୍ ବେଲେ ଏଟା ମୋର୍ କାକାର ପୁଅ ଗୁଟେ ବାଣ୍ଟୁଥିଲା ଏଟା। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା ଅଛି ସମସ୍ତେ ଭଲ୍ ଥିବା। ଆମେ ବି ଭଲ୍ ହେଇକିରି ଅଛୁଁ। ଆମେ ତ ବିହାଘର ଆସିଛୁଁ। ଆଉ ଆଗର ଭିଡ଼ିଓ ଦେଖିକିରି ଆପଣମାନେ ଜାଣିପାରିଥିବେ, ମୋର୍ ମଝିଆ ନାନା, ମୋର୍ ତିନିଟା ନାନା ଅଛନ୍। ମଝିଆ ନାନା, ତ ତାର୍ ପୁଅର, ମଝିଆ ପୁଅର ବିହା ଏଟା। ଆଏଜ୍ ଅଛେ ତାକର୍ ପାର୍ଟି, ପାର୍ଟି ସରବା ଆଉ ସନ୍ଧ୍ୟାକେ ନେଲେ କାଲି ସକାଲୁ ଆମେ ପଲାମୁ ମୋର୍ ଦାଦା ଘର୍। ତ ଯେତ୍କି ଯେନ୍ ଯେନ୍‌କି ଯାଉଛୁଁ, ଯେନ୍ ଯେନ୍ଟା କରୁଛୁଁ, ସବୁ ତ ଅପଡେଟ୍ ଆପଣମାନଙ୍କୁ ଦିଆହେବା। ଦେଖିବେ, ଭିଡ଼ିଓ ପସନ୍ଦ ହେଲା ବେଲେ ଲାଇକ୍ କରିବେ, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଯେନ୍‌ମାନେ ଆମର୍ ଚ୍ୟାନେଲ୍ ଥି ନୂଆ, ସବସ୍କ୍ରାଇବ୍ କରିନେବେ। ତ ମୁଇଁ ଛତ୍‌କେ ଟିକେ ଯାଇଥିଲି ଭିଡ଼ିଓ ଅପଲୋଡ଼ କରବାର୍, କିନ୍ତୁ ଟାୱାର ନା ଆସବାର୍ କିନି, ବହୁତ ମୁସ୍କିଲ୍ ଏଇନ, ଭିଡ଼ିଓ ପୋଷ୍ଟ କରି ନାଇଁ ହେବାର୍, ଅପଲୋଡ଼ କରି ନାଇଁ ହେବାର୍, କିଛି ନାଇଁ ହେବାର୍, ଟାୱାର ନାଇଁ ହେବାର୍ ଭଲସେ। ଫୋନ୍ କରବ ବେଲେ କଥା ବି ନାଇଁ ଶୁନାବାର୍। ତ ଇ ଟାୱାର ପ୍ରୋବ୍ଲେମ୍ ଜାଗା ଥି ମହାନ୍ ଅଡୁଆ। ମା ଘର୍ ଯିବ ବେଲେ ବି ସେଇ ହାଲ୍, ନାନା ଘର୍ ଯିବ। ଗାଁ ମନ୍ଦିର୍ ଦିଶୁଛେ, ଏଇଟା କେଡ଼େ କେଡ଼େ ଘର୍ ମାନେ, ଛାତ ଉପରେ ଦେଖ, ଅଘରିଆ ଘର୍ ମାନେ, ସବୁଆଡ଼େ ଘରେ ଘରେ। ଆଉ ଏଟା ପୁରା ରାୟଗଡ଼ ତରେ ଅଛେ ଗାଁଟା, ପଟେଲପାଲି, କୁଣା ତରେଇ, ପଟେଲପାଲି ଯେନ୍ କହେସନ୍, ପୋସର୍। ଆଉ ବହୁତ ବଢ଼ିଆ ଗାଁଟେ, ମତେ ଛୁଆ ଦିନୁ ଭଲ୍ ଲାଗ୍ସି ଇ ଗାଁକେ। ମୁଇଁ ଛୁଆ ବେଲେ ବହୁତ୍ ଆସି ଆସି ରହେ ଇନ, ଆଉ ମୁଇଁ ଇନ ରହି ରହି ଛତିଶଗଡ଼ି କଥା ବି ଶିଖି ଯାଇଥିଲି। ମୋର୍ ନାନା ଘରକେ ଆଇଲେ ମୁଇଁ 15 ଦିନ, ମାସେ ରହିଯାଏ ଇନକେ ଆସ୍ଲେ, ଯିବାର୍‌କେ ମନ୍ ନାଇଁ ଲାଗେ ମୋର୍ ନାନା ସାଙ୍ଗେ ଥିଲେ। ମୋର୍ ନାନା ବହୁତେ ସଉକ୍ କରେ ମତେ। ବଡ଼େ ବଡ଼େ ଘର୍ ମାନେ, ଅଘରିଆ ଘର୍ ମାନେ, ଆଉ ମନ୍ଦିର୍ ବି ପାସେ ଅଛେ, ମୋର୍ ନାନା ଘରେ ପୂଜାରୀ ବି ଆନ୍। ନାସ୍ତା ପତର୍ ସାରିକିରି ମୁଇଁ ଆସିଥିଲି ଏଟା ଉପରକେ। ଆଏଜ୍ ହଉଛେ ବ୍ରେଡ୍ ପକୋଡ଼ା, କାଏଲ୍ ବନେଇଥିଲେ ପୁରୀ, ସବୁ ବ୍ୟବସ୍ଥା, ରନ୍ଧା ବଢ଼ା ସବୁ ବଢ଼ିଆ କରିଛନ୍ ଛୁଆମାନେ, ମୋର୍ ପିଉସା ନାନୁ। ଆମର୍ ତ ଛୋଟ୍ ଛୋଟ୍ ଆନ୍ ଚାରି ଭାଇ, ଫେର୍ ବି କେତେ ବଢ଼ିଆ ଘର୍ ଦୁଆର୍ ବନେଇକିରି କେତେ ବ୍ୟବସ୍ଥା କରିଛନ୍ ଛୁଆମାନେ, ମାନବାର୍‌କେ ପଡ଼ବା ଏତ୍କି ବ୍ୟବସ୍ଥା, ଏତ୍କି ଛୋଟ୍ ଛୋଟ୍ ଛୁଆମାନେ। ତ ଚାଲୁନ୍ ବହର ଢୁକା ବି ଦେଖମା। जूता के लते कर बे। बता दे। भाग रे भूत, भाग। ନେ କେନ୍ତା ବଧୁ ପ୍ରବେଶ କରାସନ୍ ଦେଖ, ଯେନ୍ତା କାର୍ ଆଏଲା ଭୁଆସନ୍ କାର୍‌କେ, ସେଠିକେ ଚମଡ଼ା ଜୁତା ଥି ସାତ ଜୁତା ମାରବେ, ଆଉ ତେନେ ଯାଇ ଭୁଆସନ୍‌କେ ଉତରାବେ ଇନ। ଭୂତ ପ୍ରେତ ଯାହା ଥିସି ପରେ ପଲେଇ ଯାଏସି, ତାକର୍ ଠୁଆ ହେ ସେଟା। ତ ଚାଲୁନ୍, କେନ୍ତା କେନ୍ତା କଲେ ଦେଖାମି ମୁଇଁ, ଯେନ୍ତା ଭୁଆସନ୍ ଢୁକଉଛନ୍ ଇନ। ଢେଡ଼ି, ଢେଡ଼ି। ମରାସନ୍ ଗାଡ଼ି। ହଁ। ଗାଡ଼ି ଥି ମାରସନ୍, ଭୂତ ପେତେନ୍ ଧରଥିସି ଗାଡ଼ି। ହଁ। ଭାଗସି। ଚମଡ଼ା ଜୁତା ଥି ମାରବେ ତ ଭାଗବା। ହଁ। दादी मुबारक हो जाए। अब हो जाएगी भैया। ଇଟା ସବୁ ବହେନ୍ ମାନେ ବାଟ୍ ଛେକିଥିଲେ, ଆଉ ବହୁତ୍ ଟି ପଇସାର ମାଙ୍ଗ କରୁଥିଲେ ବେଲେ ବାଟ୍ ନାଇଁ ଛାଡୁଥାଇ ଇମାନେ। ଏଟା ସବୁ ରସମ୍ ମାନେ କଲେ, ସେ ଅଙ୍ଗୁଠି ଖୁଜବାଟା, ଆଉ କାଁ କାଁ ସେ ଚାଉଲ୍ ଚୁଲା କାଁ କାଁ ରସମ୍ ମାନେ କଲେ। ବହୁତ୍ ଗରମ ଲାଗୁଥିଲା, ଲାଇଟ୍ ଗୋଲଥିଲା ବେଲେ ମୁଇଁ ସବୁଥିର୍ ଭିଡିଓ କରି ନାଇଁ ପାରିନୁ। ଆଉ ଲାଇଟ୍ ଗୋଲଥିଲା ବେଲେ ଅନ୍ଧାର ଅନ୍ଧାର ଲାଗୁଥିଲା କିନି, ଭିଡିଓ କରବା ବେଲେ ଭଲସେ ବି ନାଇଁ ହୁଏ। ହେଲେ ବହୁତ କାଁ କାଁ ରସମ୍ ମାନେ କରାଲେ ଇଟା। ଆଉ ତାର୍ ପରେ ପାର୍ଟି ଲାଗି ତିଆର୍ କରିକିରି ପାର୍ଟି ନିକେ ସିଧା ଯିବେ। ତ ଚାଲୁନ୍, ପାର୍ଟି ଭିଡିଓ ବି ଏନ୍ଜୟ କର୍ମା, କେତେ ମଜା ମସ୍ତି କଲେ। ଇନ ବହୁତ ମଜା ମସ୍ତି ହେସି ବିହା ମାନକେ, ବଢ଼ିଆ ଲାଗ୍ସି। ହେଥିଲାଗି ଆମର୍ ନିମା କିନି ଛୁଟି କରିକିରି ପଲେଇ ହେଇଥିଲା ତାର୍। ବହୁତ୍ ଏନ୍ଜୟ କରସନ୍ ଇନ ବିହାଥି। ଆଉ ଆମର୍ ଯେନ୍ତା କଲେ କଲେ ହଲ୍ଦି ଟିକେ ମଖେଇକିରି ଗୁଧେଇ ବୁଡ଼େଇକିରି ବାହାର୍ କରି ନେସୁଁ, ହେନ୍ତା ନାଇଁ। ଇନ ବହୁତ୍ ମଜା ମସ୍ତି କରସନ୍ ସଭେ ମିଶିକିରି, ପୁରା ପରିବାର, ବଢ଼ିଆ ଲାଗ୍ସି। दो हाथ में एक हाथ भारी पड़ गया। देखो, इतना ज्ञान मिल रहा है। ଆଉ ଇନୁ ଇଟା ପାର୍ଟି ଷ୍ଟାର୍ଟ ହେଇଗଲା। ଆଉ ଅଧା ଲୋକ୍ ଖାଇକିରି ଯାଇଥିଲେ ନ ବି, ତାର୍ପରେ ଆମେ ଆସିଛୁ। ଆମେ ଉପରେ ଥିଲୁ, ବହୁତ ଗରମ ଲାଗୁଥିଲା, କିନ୍ତୁ ଲାଇଟ୍ ନା ଥାଇ ଜେନେରେଟର ବ୍ୟବସ୍ଥା କଲେ, ତାର୍ପରେ ପାର୍ଟିର ଷ୍ଟାର୍ଟ କଲେ। 10 ବଜେକେ ଲାଇନ୍ ଆସ୍ବା କହୁଥିଲେ କିନି, ହେଲେ ଲେଟ୍ ହେଇଗଲା ସବୁ ବ୍ୟବସ୍ଥା କରୁନ୍ କରୁନ୍। ଖାଲି ବି ସବୁ ବ୍ୟବସ୍ଥା କରିଥିଲେ, ବାକି ଜେନେରେଟର ବି ବ୍ୟବସ୍ଥା କରାହେଲା କିନି। ଏଟା ମାହି ମୁଇଁ ଖାଇ ଯାଇଥିଲୁ। ଆଉ ମିଠା ମୁଠି କେତେ କାଁ କାଣା ଥିଲା, ବାକି ଆମେ ନାଇଁ ଆନିଥାଇ, ସାଦା ସାଦାଟା ଆନିଥିଲୁ। ଏନ୍ତା ଜିନିଷ୍ ମାନେ ତ ଖାଇ ହୁଏନି ଜାନିଛ, ବେଲେ ଯେନ୍ ଯେନ୍ଟା ଖାଏମୁ ଖାଲି ଟିକେ ଟିକେ ଅନା ହେଇଥିଲା। ଏଟା ପିଲା ବୁଆସନ୍କେ ଷ୍ଟେଜ୍ ନ ବସେଇଥିଲେ, ସମସ୍ତେ ଯାଇ ଯାଇକିରି ଫଟୋ ମାନେ ହଉଥିଲେ। ଆଉ ସମସ୍ତେ ଆଶୀର୍ବାଦ କରବେ ନୂଆ ବୋହୂ ଭାଇ ବୋହୂକେ, ଆଉ ମୋର୍ ଭାଇକେ, ତାକର୍ ଜୀବନଟା ମଙ୍ଗଳମୟ ହଉ, ଖୁସି ସେ ବିତୁ, ସମସ୍ତଙ୍କର ଆଶୀର୍ବାଦ ଥୁ। ଆଉ ଇନ କେତେ ରକମର ଭିଡିଓ ଫଟୋ ସୁଟ୍ ମାନେ କରୁଥିଲେ। ଆଉ ତାରପରେ ଇଟା କେକ୍ କଟା ହେଲା ସବୁନ। ତ ଏଥର କେକ୍ ଜାଣେ କଲେ, ବର୍ଥଡେ କଲେ ବି କେକ୍, ଆନିଭର୍ସରୀ କଲେ ବି କେକ୍, ଆଉ ବିହା ହେଲେ ବି କେକ୍, ସବୁଥି କେକ୍ ହେ। ଏଟା କେତେ ରକମର ଭିଡିଓ, ଫଟୋ ମାନେ ସୁଟ୍ କରା ହଉଥିଲା। ତ ଟିକେ ଫିର୍ ମାହିର ଇଟା ଭିଡିଓ କରିଥିଲା, ମୁଇଁ ବସିଥିଲି। ମାହିଟେ ଟିକେ ହଲାସି ଜିନିଷ, ବୋଇଲେ ମୁଇଁ ଭିଡିଓ କରି ଆନମି ଦେ ମାମୁଁ ମାଇଁର କହେଲା, ଏଇଟା ଭିଡିଓ କରିଥିଲା ଟିକେ ବାଗି। ବଢ଼ିଆ ବଢ଼ିଆ ମାନେ ପୋଜ୍ ଦେଇକିରି ଫଟୋ ମାନେ ସୁଟ୍ କରୁଥିଲେ ଏମାନେ ସେ ଭିଡିଓ କ୍ୟାସେଟ୍ ଲାଗି। ଆଉ କେତେ ଲୋକ୍ ଭିଡିଓ କରୁଥିଲେ ଏଇଟା, କେତେ ଲୋକ୍ ସେଲଫି ନଉଥିଲେ। ବଢ଼ିଆ ବି ଲାଗ୍ସି ଏନ୍ତା ପାର୍ଟି ବାର୍ଟି ଥି। ଆଉ ଘରଟା କହ ତ, ଆଉ ବହୁତ ଏନ୍ଜୟ କଲେ ବି। ଇନ ଛତିଶଗଡ଼ି ଗାନା ମାନକେ କେତେ ଡାନ୍ସ କରିଛନ୍। ଚାଲୁନ୍ ଲାଷ୍ଟ ଲାଷ୍ଟକେ ମୁଇଁ ସବୁ ଭିଡିଓ କରିଛେଁ, ଆପଣମାନଙ୍କୁ ସେୟାର କରିମି। ପସନ୍ଦ ଆଏବା ଲାଇକ୍ ଟେ କରିବେ ଆଉ ସେୟାର କରବାଟା ନାଇଁ ଭୁଲବେ। ଯେନ୍ମାନେ ଆମ ଚ୍ୟାନେଲ୍ ନୂଆ ସବସ୍କ୍ରାଇବ୍ କରିନେବେ। କେତେ ସୁନ୍ଦର ସୁନ୍ଦର ରିକ୍ସା ବାଲା ଟୁରା ଆଉ ଏ ଭଜି ମୋରୋ ବନଉତି ବନା ଦେବ ଜି ବାଲା। ଆଉ କାଁ କାଁ ଇଚିନିର୍ ପିଲାମାନେ ନ, ମହନ୍ତ ପିଲାମାନେ ଗାଇଛନ୍। ରିକ୍ସା ବାଲା ଟୁରା କହିକି କେତେ ବଢ଼ିଆ ଲାଗୁଛେ ମ୍ୟୁଜିକଟା, ଗାନାଟା ଛତିଶଗଡ଼ି ଗାନା ଏ। ଯେ କାଁ କରବ, ସେମାନେ ନ ମତେ କପିରାଇଟ୍ ଦେଇଦେଲେ। ଇଚ୍ ପଟେଲ ବାଲିର୍ ପିଲାନ୍ ଆଉ ଏମାନେ ଭିଡିଓ କ୍ୟାମେରା ବି କରୁଥିଲେ। ସେମାନେ ଜାନିରେ, ଆମର୍ ଚ୍ୟାନେଲ୍ ଏ କହିକିରି ସମ୍ବଲପୁରୀ ନାଇଁ ଜାନନ୍ କି, ସେମାନେ ଛତିଶଗଡ଼ିଆ ଲୋକ୍ ଆନ୍। ବେଲେ ମୁଇଁ ଦେଇଥିଲି ତାକର୍ ମ୍ୟୁଜିକ୍ କେ ଗାନା ଥି, ସେ ପିଲାମାନେ ଆମକୁ ଜାନୁଛନ୍, ବାକି ଆମର୍ ଚ୍ୟାନେଲ୍ କେ ନାଇଁ ଜାନବାର୍, ତ କପିରାଇଟ୍ ପଲେଇ ଆଲା। ବେଲେ ଆଉ କେତେ ତାହାକୁ ଫେର୍ କହୁଥିମି, କପିରାଇଟ୍ କ୍ଲେମ୍ ହଟାବାର୍ କେ କାଣା କହେଲି, ଆଉ ଫେର୍ ଭିଡିଓ କେ ରିଅପଲୋଡ଼ କଲି। ହେଥିଲି ସାଙ୍ଗେ ସାଙ୍ଗେ ନା ଆସି ପାରଲା, ଦିନେ ଗ୍ୟାପ୍, 2 ଦିନ ଗ୍ୟାପ୍ ହେଇଗଲା, କପିରାଇଟ୍ ମାନେ ଆଏଲା କିନି। ଅଧା ତ ଇମାନକର୍ ଗାନା ଏ, ବାକି ଆଉ ଅଧା ଅଲଗା ଲୋକର୍ ବି ଗାନା ଏ, ବାକି ଛତିଶଗଡ଼ି ଗାନା ମାନେ ସବୁ ଏ। ତ କେତେ ଲୋକ ତୁମେ କେତେ କାଣା କରୁଥିବ, କେତେ ମ୍ୟୁଟ୍ କରୁଥିମି କହେଲି, ଆଉ ଭଏସ୍ କେ ପୁରା ମ୍ୟୁଟ୍ ନା କରିକିରି ସିଧା ଫେର୍ ଘେ ଏଡିଟିଂ ଭଏସ୍ କରିକିରି ଫେର୍ ଅଲଗ୍ ମ୍ୟୁଜିକ୍ ମାନଙ୍କୁ ମ୍ୟୁଟ୍ କରିକିରି ଅଲଗ୍ ସେ ଭଏସ୍ ଓଭର୍ କରିକିରି ଇଟା ଭିଡ଼ିଓ ଅପଲୋଡ଼ କଲି। ଆଉ ଯେନ୍ ଭିଡ଼ିଓକେ ହେତେ ମେହନତ କରିଥିବ, କପିରାଇଟ୍ ପଲେଇ ଆଇବା ବେଲେ ବିତବିତା ଲାଗ୍ସି। ଫେର୍ ଘାଏ ସବୁ କେଚେର୍ କେଚେର୍ କରବାର୍କେ, ମ୍ୟୁଟ୍ କରବା ବେଲେ ବି କେତେ ଦିନ ଯାକ ପ୍ରୋସେସିଂ ଲେଖୁଥିବା, ସେଥି ଅପଲୋଡ଼ କରି ନାଇଁ ପାର, ଭିଡ଼ିଓକେ ପବ୍ଲିଶ କରି ନାଇଁ ପାର ବେଲେ କେତେ ମେହନତ ବେକାର ହେଇଗଲେ ଖରାପ ବି ଲାଗ୍ସି କହ। ଆଉ ବିହା ଏଡ଼ିଟିଂ କରିକିରି ମୁଇଁ ଛୋଟ୍ ଛୋଟ୍ କରିଥିଲି। ଆଉ କେତେ ସୁନ୍ଦର ସୁନ୍ଦର ଡାନ୍ସ କରିଥିଲେ ଗାନା ମାନକେ। ମୁଇଁ ଭଲସେ ଭିଡ଼ିଓ ବି କରି ନାଇଁ ପାରିଥାଇ କହ, ଯାହା କରିଥିଲି। ବାକି ମ୍ୟୁଜିକ୍ ମାନେ କେତେ ବଢ଼ିଆ ଲାଗୁଥିଲା, ଛତିଶଗଡ଼ି ମ୍ୟୁଜିକ୍ ମାନେ ଯେ କାଁ କରବ। ମୋର୍ ଭାଇ ଆଉ ଗାନା ମାନେ ବି ବଢ଼ିଆ ଲାଗୁଥିଲା ବେଲେ ମୁଇଁ ସବୁକେ ମ୍ୟୁଟ୍ କଲି, ଭିଡ଼ିଓକେ ସ୍ପିଡ଼ କଲି ବି, କେତେ ସ୍ଲୋ କରୁଥିବି କହେଲି, ଗାନା ତ ନାଇନ। ଆଉ ବାକି ଭଏସ୍ ଓଭର୍ କଲି, କାଁ କରବ। ଶୁନିଥିତ ଛତିଶଗଡ଼ି ଗାନା ବେଲେ ବହୁତ ବଢ଼ିଆ ଲାଗିଥିତା, ବଢ଼ିଆ ବଢ଼ିଆ ଛତିଶଗଡ଼ି ଗାନା ମାନେ। ଆଉ ଯେନ୍ ଯେନ୍ଟା ଟିକେ ଚଲିଗଲା ସେଥି ତ କପିରାଇଟ୍ ଦେସନ୍ ହିଁ କହ। ଆମର୍ ମେହନତ କଲା ଦୁସରା ଲୋକ୍ ପଇସା କମେଇ ପକାବା କହିକିରି। ତ ଚାଲୁନ୍, କାଁ କର୍ମା ଆଉ, କପିରାଇଟ୍ ପଲେଇ ଆଇଲା ବେଲେ ମ୍ୟୁଟ୍ କରବାର୍କେ ହିଁ ଲାଗଲା। ଏଟା ନିମା ଆଉ ସେନ ମୋର୍ ଭାଇର ଶାଲୀ ମାନେ ଆଉ ସେନ ମୋର୍ ନାନାର ନନ୍ଦ, ଯେନ୍ତା ଭାଞ୍ଜି ମାନେ, ମୋର୍ ନାନାର ନନ୍ଦର ଝି ମାନେ ବହୁତ୍ ଆଇଥିଲେ। ଏଇଟା ମୋର୍ ନାନୀର୍ ଝି ଆଏ ଗୁଟେଟା। ଏଟା ସଭେ ହେଇକିରି ଏଟା ନାଚୁଥିଲେ। ଆଉ ଇ ଲୋକ୍ ବି ନାଚବାର୍କେ କହେସନ୍ ଇନ, ଇ ଲୋକ୍ ବି ବହେନ କିନି ବେଲେ, ବାକି ଆମକୁ ତ ଆସେନି ଏଇଟା ସବୁ। ଇ ନଚାଥିର୍ ଅବସ ନାଇଁ ଆସେ, କାଁ କରବ? ଚାହେଲେ ବି ସେ ଗୋଡ଼୍ ହାତ୍ଟା ନାଇଁ ଉଠେ। କେନ୍ତା ନାଚସନ୍ ଦେଖସନ୍ ଯେ ଇ ଲୋକର୍ ଗୋଡ଼୍ ହାତ୍ଟା ହେନ୍ତା ହଲ୍ଲେ କେନ? ବେଲେ କାଁ କର୍ମା, ଇ ଲୋକ୍ ବି ଏନ୍ଜୟ କରୁଥିଲେ, ଲେକିନ୍ ଇ ଲୋକକୁ ନାଇଁ ଆସି। ବେଲେ ଦେଖିକିରି ଆମେ ମଜା ନଉଥିଲୁ, ବାକି ମାନେ ନାଚୁଥିଲେ। ବୁଆସେନ୍ ପିଲା ସଭେ ନାଚୁଥିଲେ, ଦେଖ ସଭେ ଝୁମି ଝୁମି ନାଚୁଥିଲେ ଛତିଶଗଡ଼ି ଗାନା ମାନକେ। ଯେ କାଁ କରବ, ମ୍ୟୁଟ୍ କରିକିରି ଭଏସ୍ ଓଭର୍ କରବାକେ ଲାଗଲା। ତ କପିରାଇଟ୍ ଲାଗିକିନି ବ୍ଲଗ୍ଟା ପୁରା ବେରଙ୍ଗ ହେଇଯାଏସି। ନାଚ ଗୀତ କେତେ ଥିସି, ଲେକିନ୍ ମ୍ୟୁଟ୍ କରିଦେବ ବେଲେ ଭଲ୍ ନାଇଁ ଲାଗେ। ସୋଚ୍ ଦେଖ, ସୋଚ୍ ଲୋକ୍ ଡେଗୁଛନ୍ ବାଗିର୍ ଲାଗୁଛେ। ଇଟା ମୋର୍ ନାନାର ଯେନ୍ ଝିଟା ନାନାର ବହ ହେଇଛେ, ଦୁହି ଦିଅର୍ ଭାଉଜ ନାଚୁଥିଲେ। ବଢ଼ିଆ ଲାଗୁଥିଲା ସବୁ ଦେଖିକିରି, ଗାନା ମାନେ ବି ଶୁନିକିରି। ତ ମଜବୁରି ଥି ମ୍ୟୁଟ୍ କରବାକେ ଲାଗ୍ସି, କାଁ କରବ। ଆଉ ମୋର୍ ମା ଘର୍ ଆଡ଼ୁ ବି ସଭେ ଆସିଥିଲେ, ମୋର୍ ମା ବାପା ଆସିଥିଲେ, ଆଉ ଗୁଟେ କାକି କାକା ଆସିଥିଲେ, ମୋର୍ ଭାଇ ଭାଇବ ମାନେ ବି ଆର ଘରର୍ ଆସିଥିଲେ, ନାନା ନାନା ମାନେ ହେଇଛନ୍ କି ସମଧେନ୍ ବେଲେ ମୋର୍ ବାର୍ କାକା ଘରର୍ ନାନା ଆଉ ମୋର୍ ନାନା କିରି ଦୁଇ ଲୋକ ସମଧେନ୍ ହେଇଛନ୍ ବେଲେ ମୋର୍ ବାର୍ କାକା ଘରର୍ ମାନେ ବି ସମସ୍ତେ ଆଇଥିଲେ, ଆମର୍ ଘରର୍ ବି ଆସିଥିଲେ। ତ ବଢ଼ିଆ ଲାଗ୍ସି, ନିଜର୍ ପରିବାର୍ ସବୁ ଏକାଜୋଟ୍ ହେସନ୍। ଆଉ ଏନ୍ତା ବିହା ବର୍ ମାହୋଲ୍ ଥି ଭଲ୍ ବି ଲାଗ୍ସି କହ ଯେ କାଁ କରବ, ଟିକେ ଖରା ଖାଲି ହେଇଗଲା ବେଶୀ ଦିନ୍। ଇ ବାବୁର୍ ଲାଗି ଆମର୍ ବହୁତ୍ ଖୁଜାଖୁଜି କଲେ ପଛେ ଯାଇ ଠିକ୍ ହେଲା କିନି। ଇଟା ପୁରା ଲରିଆ ଭିତରେ ଦେଖୁ କାଣା ହଉଛେ ତାର୍ ଜୀବନ୍ ଥି ଯେ। ଭଗବାନ୍ କରୁ ସୁଖମୟ ହଉ ତାର୍ ଜୀବନଟା। ଆଉ ମୋର୍ ପିଉସା ନାଇନ କିନି, ମୋର୍ ନାନା ଇ ଛୁଆମାନଙ୍କୁ ଦେଖଲେ କିନି ମତେ ବହୁତ୍ ହି ଗୁଲଗୁଲା ଲାଗ୍ସି। କାଏଁଯେ କହ, ମୋର୍ ନାନା ବହୁତ୍ କଷ୍ଟେ ଛୁଆମାନଙ୍କୁ ପଢ଼େଇ ବଢ଼େଇକିରି ବଡ଼୍ କରିଛେ। ଆଉ ଏଛେନ୍ ମୋର୍ ନାନାକେ ବହୁତ୍ ଆରାମସେ ପିଲାମାନେ ବି ରଖିଛନ୍। ଇ ଲୋକ୍ ଦେଖଲେ ବି ବହୁତ୍ ହି ଖୁସି ଲାଗ୍ସି। ମହାପ୍ରଭୁ ତାକର୍ ସଦ୍ବୁଦ୍ଧି ଦଉ, ତାର୍ ମା'କେ ସବୁଦିନ୍ ସୁଖୀ ରଖୁନ୍। ବହୁତ୍ ଦୁଃଖେ ମୋର୍ ନାନା ଛୁଆମାନଙ୍କୁ ବଢ଼େଇଛେ। ଦିନେ ସୁଖ୍ ତ ଦିନେ ଦୁଃଖ୍ ଏ। ଚାଲୁନ୍, ଭିଡ଼ିଓକେ ଏଣ୍ଡ କର୍ମା, ନେକ୍ସଟ ଭିଡ଼ିଓ ଥି ଦେଖା ହେବା, ବାଏ।